ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଦେଖୁନ୍ ଦେଖୁନ୍, ଆଷାଢ଼ ଯାଇକରି ଶ୍ରାବଣ ଆସିଗଲା। ଆଉ ଲଘୁଚାପ ବର୍ଷାରେ ପୁରା ଆମର ବଗିଚା ମାନଙ୍କର ଅବସ୍ଥା ବି ପୁରା କେନ୍ତା ହେଇଗଲା। ଏହେଦେ ଯଦି ଆମେ ଠିକ ଭାବେ ସେମାନଙ୍କର ଯତ୍ନ ନାଇଁ ନେମା ବେଲେ ଆଗକେ ପୁରା ଗଛ ମାନେ ଖରାପ ହେବାର ଚାନ୍ସ ଅଛେ। ଲଘୁଚାପ ବର୍ଷା ଲାଗି ରହୁଛେ ଯେହେତୁ ଗଛ ମାନଙ୍କର ଅବସ୍ଥା ବି ପୁରା ଟିକେ ଖରାପ ହେବାରେ ଲାଗିଛେ। ପାଣିଟା ଦରକାର, ବର୍ଷା ପାଣି ତ ଗଛ ମାନଙ୍କୁ ଦରକାର। ବାକି ଯଦି ଆମେ ଏହେଦେ ଠିକ ସେ ତାର ଯତ୍ନ ନାଇଁ ନେମା ବେଲେ ସେ ବର୍ଷା ପାଣି ଲାଗି ଏକା ଆମର ଗଛ ମାନେ ଖରାପ ହେବାର ଚାନ୍ସ ଅଛି। ବର୍ତ୍ତମାନ ଫାଷ୍ଟ କାମ ହେଲା ଆମର ଗମଲା ମାନଙ୍କରୁ ପାଣି ମାନେ ଅଲଗେଇ ଦେବାର କଥା। କାଲି ଟିକେ ବେଶୀ ଖରା ହେଇଯାଇଛେ, ହେଥିର୍ ଲାଗି ମୋର ଗମଲା ମାନେ ବି ଶୁଖା ହେଇଯାଇଛେ। ବାକି ଯେନ୍ ଗମଲା ମାନେ ପାଣି ଭରି ହେଇଯାଇଥିସି, ସେମାନଙ୍କର ଗମଲାରୁ ପାଣିଟା ଅଲଗେଇ ଦେବାଟା ଏହେଦେ ବହୁତ ବଡ କାମ, ଜରୁରୀ କାମ। ପ୍ରାୟ ଦେଖୁନ୍, ମୋର ଗମଲା ମାନଙ୍କୁ ତ ପ୍ରାୟ ପାଣି ନାଇଁ ନ, ବାକି ଏଟା ଦେଖୁନ୍, ଏନ କେନ୍ତା ପାଣି ଭର୍ତ୍ତି ହେଇଯାଇଛି। ଏନ୍ତାକେ ଯଦି ପାଣି ଭର୍ତ୍ତି ହେଇଗଲା ବେଲେ ଏଥିରୁ ଆମେ ପାଣିଟା କାଢି ଦେବାଟା ହିଁ ଠିକ ହେବା। ଏ ପାଣି ରହେଲା ବେଲେ ଗମଲାରେ ଗଛ ଖରାପ ହେବା ଏକା। ଗଛରେ ଯଦି ପାଣି ଜାକିକରି ରହେଲା ବେଲେ ଗଛ କେତେବେଳେ ବି ଠିକ ସେ ନାଇଁ ବଢି ପାରେ, ଗଛ ଖରାପ ହେସି, ତାର ଚେର ଖରାପ ହେଇଯିବା ବେଲେ ଗଛଟା ବି ପୁରା ଖରାପ ହେଇଯିବା। ତ ଯେତେବେଳେ ବି ବର୍ଷା ଛାଡବା, ଆମେ ତାର ଗମଲାରୁ ସବୁ ପାଣି କାଢି ଦେବାଟା ଭଲ୍। ମୋର ଗମଲାର ଡ୍ରେନେଜ ହୋଲ ମାନେ ଠିକ ଅଛେ, ହେଥିର୍ ଲାଗି କେନ୍ସି ଗମଲାରେ ପାଣି ନାଇଁ ଭରି ହେଇ। ଗମଲାର ଯଦି ଡ୍ରେନେଜ ହୋଲ ଠିକ ନାଇଁ ଥାଏ, ତାହେଲେ ଗମଲାରେ ପାଣି ଭରି ରହିସି। ଆମର ଗଛ ମାନଙ୍କର ଫୁଲ ମାନେ ଏଟା ଝଡ଼ି ଗଲାନ, ଆମେ ଗଛକେ କାଟିଦେମା। ପୁରା ତଳୁ ଏକା କାଟିଦେମା। ଆଉ ଉପରୁ କାଟିଲେ କାଣା କି ଉପରେ ଉପରେ ହିଁ ପିକ ହେବା। ମୁଇଁ ଏଟା ତଳୁ କାଟି ଦେଇଥିଲି, ତ ପୁରା କେତେ ତଳୁ ପୁରା ନୂଆ ନୂଆ ପିକ ମାନେ ଆଉଛେ। ଏଟା ଦୁଇଟା ଡାଳ ନାଇଁ କାଟି ଥାଇ, ତ ଏଥିରେ ପୁରା ଭଲସେ ପିକ ନାଇଁ ଆସବା। ତ ଆମେ ଯେତେ ପାରମା ଏନୁ ପିକ ମାନେ ବାହାରି ପଡଲାନ, ଏଟା ଯଦି ତଳୁ ବାହାରଲା ବୋଇଲେ ଠିକ ସେ ଗଛ ପୁରା ବଢି ପାରବା, ଆଉ ପୁରା ଗଛ ଘଞ୍ଚ ହେଇକରି ରହି ପାରବା। ଇ ଡାଳ ମାନକୁ ଆମେ ନାଇଁ ଫିକ, ଏଥିରେ ଫେର୍ ନୂଆ କରି କରି ପ୍ଲାଣ୍ଟ ଲଗେଇ ବି ପାରମା। ଏଥିରେ ଫେର୍ ନୂଆ ଯଦି ଆମେ ଲଗେମା ବେଲେ ନୂଆ ନୂଆ ପ୍ଲାଣ୍ଟ ଫେର୍ ଆମର ପାଖକେ ଆସି ପାରବା। ଯେନ୍ ଜାଗାରେ ଆମେ କଟ୍ କରିଛୁଁ, ସେ ଜାଗାକେ ନା ଖାଲି କେବେ ବି ନାଇଁ ଛାଡୁ, କିଛି ନା କିଛି ଫଙ୍ଗିସାଇଡ ଆମେ ଇନ ଲଗେଇଦେମା। ଏଇଟା ଆମେ ହଳଦୀ ଗୁଣ୍ଡ ଆଣିଛେ, ହଳଦୀ ଗୁଣ୍ଡ ଲଗାଲେ ବି ବଢିଆ ଗୋଟେ ଫଙ୍ଗିସାଇଡ ର କାମ ଦେସି। ଇ କଟ୍ ଜାଗାରେ ଯଦି ଆମେ ମେଲା ଛାଡିଦେମା ବେଲେ ଇନ ଫଙ୍ଗସ ଲାଗବାର ଚାନ୍ସ ଥିସି। ତ ଆମେ କେବେ ବି ଏଟାକେ ମେଲା ନାଇଁ ଛାଡୁ, କିଛି ନା କିଛି ଗୋଟେ ଫଙ୍ଗିସାଇଡ। ଆଉ ହଳଦୀ ଗୁଣ୍ଡଟା ବହୁତ ବଢିଆ ଫଙ୍ଗିସାଇଡ ର କାମ ଦେସି, ତ ସେଥିର୍ ଲାଗି ଆମେ ହଳଦୀ ଗୁଣ୍ଡକେ ବି ଏଇ ଜାଗାରେ ଲଗେଇ ପାରମା। ଆଉ ଇ ସବୁ କାମ ଆମେ ଏନ୍ତା ଟାଇମ ରେ କର୍ମା, ଯେନ୍ତା ଟାଇମ ରେ କି ବର୍ଷାଟା ନାଇଁ ହଉଥିବା। ବର୍ଷା ହେଲା ଟାଇମ ରେ କଲେ ପାଣିରେ ଧୁଇ ହେଇଯିବାର ଚାନ୍ସ ଥିସି। ଯେତେବେଳେ ବର୍ଷା ଛାଡିଯିବା, ସେ ଟାଇମ ରେ ହିଁ ଆମେ ଇ ସବୁ କାମ କର୍ମା। ନେକ୍ସଟ ରହେଲା ମଞ୍ଜି ବୁଣା। ଏହେଦେ ଆମର ଗଛ ମାନଙ୍କର ମଞ୍ଜି ବି ଆମେ ବୁଣି ପାରମା। ମୋର୍ ଗେଣ୍ଡୁ ଗଛର ପଲା ମାନେ ଦେଖୁନ୍ କେତେ ବଡ ବଡ ହେଇଗଲାନ। ଇନ ମୁଇଁ ଜିନିଆର ବି ଲଗେଇଛେଁ। ତ ଏହେଦେ ଆମେ ଯଦି ଆମେ ମଞ୍ଜି ମାନେ ସବୁ ବୁଣି ଦେଲା ବେଲେ ନୂଆ ଗଜା ହେଇକରି ଆମର ପାଖେ ଫେର୍ ନୂଆ ପ୍ଲାଣ୍ଟ ମାନେ ରେଡି ହେଇଯିବା ଲଗାବାର ଲାଗି। ଅଗଷ୍ଟ ଲାଷ୍ଟ ତକ୍ ଆମେ ସେ ଗଛ ମାନକୁ ରିପଟ୍ କରି ପାରମା। ଏଇନ ମୋର୍ ଜିନିଆର ବି ପୁରା କେତେ ବଡ ବଡ ହେଇଗଲାନ। ତ ଜିନିଆ ଆଉ ବେନ୍ଦଲାର ଲଗେଇଛେଁ, ସବୁ ମଞ୍ଜି ପକେଇଥିଲି, ସବୁ ମଞ୍ଜି ମାନେ ଏଇଟା ଜାଗି ଗଲାନ। ଏହେଦେ ଆମର ଗଛ ମାନକୁ କିଛି ଲିମ୍ବ ପିଡିଆ ବୁରେଇ ଦେବାଟା ବି ଭଲ ହେବା। ବର୍ଷାରେ ଯେହେତୁ ରୋଗ ପୋକ ଲାଗବାର ଚାନ୍ସ ଥିସି, ଯଦି ଆମେ ଲିମ୍ବ ପିଡିଆ ବୁରେଇ ଦେମା ଗଛରେ ବେଲେ ସେ ରୋଗ ପୋକ ଆକ୍ରମଣ ନାଇଁ କରେ, ଆଉ ଗଛଟା ପୁରା ହେଲ୍ଦି ରହିପାରସି। କିଛି ପ୍ରକାର ବି ନ୍ୟୁଟ୍ରିସନ ଆମେ ଦେମା ବୋଇଲେ ବର୍ଷାରେ ଯେହେତୁ ଧୁଇ ହେଇକରି ପଳେଇ ଯିବାର ଚାନ୍ସ ଅଛେ, ତ ହେତେ କିଛି କମ୍ପୋଷ୍ଟ କି କିଛି ନ୍ୟୁଟ୍ରିସନ ନାଇଁ ଦଉଁ, ପଛେ ଦେମା ଯେତେବେଳେ ପୁରା ବର୍ଷା ଛାଡି ଯିବା। ବାକି ଏବେ ଲିମ୍ବ ପିଡିଆଟା ଦେବାଟା ଜରୁରୀ ହେ ଆମର ଗଛକେ ରୋଗ ପୋକରୁ ରକ୍ଷା କରବାର ଲାଗି। ସେପ୍ତି ଗଛର ବି ପୁରୁଣା ଗଛ ଯେନ୍ ଅଛେ, ସେଥିରୁ ନୂଆ ଡାଳ ମାନେ କାଟି ଦେଇକରି ନୂଆ ପ୍ଲାଣ୍ଟ ରେଡି କରି ପାରମା। ଯେତେ ପୁରୁଣା ଗଛ ଅଛେ, ପୁରୁଣା ଗଛରୁ ଏବେ ଘଞ୍ଚ ହେଇଯାଇଥିସି ନ ବର୍ଷା ପାଇକରି, ତ ଆମେ ଏନ୍ତା ଡାଳ ମାନେ କାଟିଦେମା, ଆଉ ସେ ଡାଳକେ ନୂଆ କରି କରି ଲଗେଇଦେମା, ଅଲଗା ଜାଗାରେ ଲଗେଇଦେମା ବେଲେ ନୂଆ ପ୍ଲାଣ୍ଟ ବି ଆମର ପାଖେ ରେଡି ହେଇଯିବା। ଆଉ ଏଟା ଯେତେବେଳେ ବି ଲଗାମା, ଇତାର ପତ୍ର ମାନେ ତଳୁ କାଢିଦେମା, ଉପରେ ଦୁଇ ଚାରିଟା ନ ପତ୍ର ରଖିକରି ବାକି ସବୁକେ ଲଗାମା ବେଲେ ବହୁତ ଜଲଦି ଗଛଟା ଜାଗି ପାରବା। ଇ ସବୁ ପତ୍ର ଥିବା ଲଗାମା ବେଲେ ଗଛ ଠିକ ସେ ଜାଗି ନାଇଁ ପାରେ। ତ ଆମେ ପତ୍ର ସବୁକେ କାଢିଦେମା ଆଉ ଗଛକେ ଲଗାମା। ଗଛରେ ଯଦି ଝଙ୍କାଳିଆ ହେଲା ତ ରୋଗ ପୋକ ହେବାର ଚାନ୍ସ ବି ବେଶୀ ଥିସି, ବହୁତ ଜଲଦି ଇନସେକ୍ଟ ମାନେ ଏଫେକ୍ଟ କରସନ୍। ତ ଆମେ ସେଇ ଗଛ ମାନଙ୍କୁ ଟିକେ ଯଦି କମ୍ କରିଦେମା ଡାଳ ମାନେ ବେଲେ ପବନ ଆଉ ଯେ ଖରା ଠିକ୍ ସେ ବାଜି ପାରବା। ଆଉ ସେ ପବନ ଆଉ ଖରା ବାଜିଲେ ଗଛରେ ପୁକ ନାଇଁ ଲାଗି। ଏଟାକେ କିଛି ନାଇଁ, ସାଦା ଆମେ ଏନ୍ତା ଜାକି ଦେମା ବେଲେ ବି ବହୁତ ବଢିଆ ସେ ଏଟା ଜାକି ଯାଏସି। ଏଟା ଯେତେବେଳେ ପୁରା ଅଗଷ୍ଟ ଲାଷ୍ଟ ଆଡେ ଏଥିରେ ପୁରା ଚେର ଆସି ଯାଇଥିବା ନା, ଏଟାକେ ଆମେ ଅଲଗା ଜାଗାରେ ରିପଟ୍ କରି କରି ଲଗେଇ ପାରମା। ଆଉ ଯଦି ଆମର ପାଖେ ପୁରା ଭଲ ପରମାନେଣ୍ଟ ଗମଲା ଅଛେ, ତ ଆମେ ସେ ଗମଲାରେ ବି ଡାଇରେକ୍ଟ ଲଗେଇ ଦେଇ ପାରମା, ଯେନ୍ଥିରେ କି ଗଛଟା ସେଥିରେ ହିଁ ବଢେଇ କରି ରହି ପାରବା। ମୁଇଁ ଏଟା ଦେଖୁନ୍ ଇନ ଲଗେଇ ଦେଇଛେଁ, ଏଟା ପୁରା ଇନ ଏକା ଗଛ ରହିଯିବା, ଜାକି ଗଲାନ, ଏଟା ଗୁଟେ ଖରାପ ହେଇଗଲାନ। ବାକି ମୁଇଁ ଏଟା ନାଇଁ କାଢେ, ଯଦି ବଞ୍ଚବା ବେଲେ ତ ପଛେ ବଞ୍ଚି ପାରବା, ନାହେଲେ ପଛେ କାଢିଦେଲେ ହେବା। ଏଟା ଚାରିଟା ଗଛ ଲଗେଇଥିଲି, ତିନିଟା ପୁରା ଭଲସେ ବଞ୍ଚି ଗଲାନ। ଏଟା ପାରମା, ଏଥିରେ ଏକା ମୁଇଁ ଲଗେଇଛେଁ, ଏଥିରେ ଏକା ରହିଯିବା ବଡ ହେଲେ ପରେ। ଜେଡ୍ ପ୍ଲାଣ୍ଟ ମାନଙ୍କର ବି ସେପ୍ ଦେବାର ବହୁତ ବଢିଆ ଟାଇମ୍। ମୋର୍ ଜେଡ୍ ପ୍ଲାଣ୍ଟ ମାନେ ଦେଖୁନ୍ କେତେ ପୁରା ଝଙ୍କାଳିଆ ହେଇକରି କେନ୍ତା ସେପ୍ ମାନେ ତାର ବିଗିଡି ଗଲାନ। ତ ହେଦେ ଗୁଟେ ବହୁତ ବଢିଆ ଟାଇମ୍ ଆମର ଜେଡ୍ ପ୍ଲାଣ୍ଟର ଠିକ୍ ସେ ସେପ୍ ଦେବା। ଯଦି ମନ୍ଦାର ଗଛ ଅଛେ, ସେଟା ବି ବହୁତ ବଡ ହେଇଯାଇଥିସି, ତ ମନ୍ଦାର ଗଛକେ ବି ଆମେ କାଟି କରି ଗୁଟେ ସେପରେ ରଖି ପାରମା। ଚମ୍ପା ଗଛର ତ ଫୁଲ ଆସବାଟା ବି ଷ୍ଟାର୍ଟ ହେଇଗଲାନ, ତ ଏବେ କାଟି ନାଇଁ ହୁଏ। ଆଗରୁ ମୁଁ ଖରା ଦିନେ କାଟିଥିଲି, ତ ଏଇଟା କେତେ ବଢିଆ ଦେଖୁନ୍ ପୁରା ଜାକି କରି ନୂଆ ନୂଆ ଡାଳ ପୁରା କେତେଟା ବାହାରି ଆସଲାନ। ଅପରାଜିତାର ବି ଲହ ପୁରା ବାହାରି ଆସଲାନ। ଏଟା ମୋର୍ ଗୁଭା ନୀଳ ରଙ୍ଗର ଅପରାଜିତା, ଆଉ ସେଟା ସିଆଡେ ଗୁଟେ ହ୍ୱାଇଟ କଲରର ଅପରାଜିତା ଅଛେ। ଦୁଇଟା କଲରର ଅପରାଜିତା ମୋର୍ ପାଖେ ଅଛେ। ଆପଣମାନେ ବି ନିଜର ଗାର୍ଡେନର କେୟାର ଏନ୍ତା ହେଇକରି ନଉନ୍। ଆଉ ଇ ବର୍ଷା ଦିନଟା ରେନି ସିଜନରେ ଆମର୍ ପ୍ଲାଣ୍ଟ ମାନଙ୍କର ଠିକ୍ ସେ ଦେଖାଶୁଣା କରୁନ୍ ଯେ ବହୁତ ବଢିଆ ସେ ଶୀତ ଦିନ ଆସଲେ କି ଏଥିରେ ଫୁଲ ଆସବାଟା ବି ପୁରା ଷ୍ଟାର୍ଟ ହେଇଯିବା। ମୁଁ ରଜନୀଗନ୍ଧା, ଏଇଟା ଗୁଟେ ନୂଆ ଟାଇପର ରଜନୀଗନ୍ଧା ମୁଇଁ ଅନଲାଇନରୁ କିଣିଥିଲି। ସେଥିରେ ଫୁଲ ବାକି ଆସିଲେ ଯାଇକରି ଜଣା ପଡବା କେନ୍ତା ଫୁଲ ଆସୁଛେ ଯେ। ଏଟା ନର୍ମାଲ ରଜନୀଗନ୍ଧା କି ଟିକେ ଅଲଗା ଟାଇପର। ମୁଇଁ ତାର ଫଟୋ ଦେଖିକି ତ କିଣି ପକେଇଥିଲି, ଏତେ ସୁନ୍ଦର ଦିଶୁଥିଲା ଯେ, ବାକି ଏଟା ଫୁଲ ଆସିଲେ ଯାଇକରି ପୁରା ଜଣା ପଡବା। ଆପଣମାନଙ୍କୁ ମୋର୍ ଗାର୍ଡେନଟା କେନ୍ତା ଲାଗଲା, କମେଣ୍ଟ କରିକରି ନିଶ୍ଚୟ ଜଣାବେ। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।